ବେଲେ କାଣା କହୁଛେ। और भी दूंगी बेटा। ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। ଇହାଦେ ଦେଖୁନ୍, 8:30 ବାଜିଲାନ। ଆଉ ଇହାଦେ ଆମେ ଶୁଇ ଶୁଆ କରି ଉଠଲୁନ, ଏଟା ବସିକରି କଥାବାର୍ତ୍ତା ଆମର ଚାଲିଛେ। ଆଉ ଝୁନି ନିକେ ଆଦ୍ୟାର ଡ୍ରେସ୍ ମାନେ ଏଟା ଆନିଥିଲା, କାହା କାହାକେ ଦେଇଦେବାର୍ ଲାଗି ବୋଲିକିରି ଏଟା ଦେଖୁଥିଲି ମୁଇଁ, କେନ୍ତା କେନ୍ତା ଡ୍ରେସ୍ ମାନେ ଅଛେ ବୋଲିକିରି। ଏଟା ଗୁଟେ ବସ୍ତେ ଡ୍ରେସ୍ ଆନିକରି ଆଇଛେ। ଆଦ୍ୟା ଉଠଲାନ, ମାମୁନ୍ ନି ଉଠବାର୍ ତାଲି। ଇସା ମାନେ କେ ତ କାଲି ରାତି ପଲାଲେ ହେଟା, ଆଉ ଘରେ ଆଜ୍ କିହେ ନିନ। ଅମିତ, ସୁଭି ଘରେ ସନ୍ଧ୍ୟାରେ ଆସବେ, କାଲି ଆମର ଯେନ୍ ପୂଜାଟେ ଅଛେ, ମାନେ ହେଥିର୍ଲାଗି ଝୁନି ଆସିଛେ ଏଇଟା। ଇହାଦେ ରନ୍ଧା ବଢ଼ା କର୍ମୁ, ଆମ ଘରକେ ପଲାମୁ ଆମେ ଖାଇ ପିଇକରି 4 ବଜେ ଆଡ଼େ। ଗାଧବାର୍ ନି ତାଲେ, ମୁଇଁ ଯାଉଛେଁ ଗାଧା ଗୁଧି କରିମି, ରନ୍ଧା ବଢ଼ା କର୍ମୁ। ଆଉ ଡ୍ରେସ୍ ମାନେ ଦେଖୁଥିଲି ମାମୁନ୍ର ଲାଗି କେନ୍ କେନ୍ଟା, ସବୁ ନୂଆ ନୂଆ ଡ୍ରେସ୍ ମାନେ ଏଇଟା ଦେଖ, ନୂଆ ନୂଆ ଡ୍ରେସ୍ ମାନେ ସବୁ ଏଇଟା ଅଛି। ବେଲେ ଅଧା ମାମୁନ୍ର ଲାଗି ଦୁଇ ଚାରିଟା ରଖିଦେମି ବୋଲେ, ଯେନ୍ ଯେନ୍ଟା ଲାଗ୍ବା ତାହାକେ। ଏଟା କେତେ ବରଷ ଲେଖା ହେଇଛେ। ଏଇଟା ଲାଗ୍ବା ଏଇ ଡ୍ରେସ୍। ଏଇଟା ତ ଏଇ ହଲ୍ଦିରେ ଘିନବାକେ ନି ପଡ଼େନ। ତଲେ ପ୍ୟାଣ୍ଟଟେ ପିନ୍ଧିଦେଲେ ନି ସେ। जाओ महारानी, ओ महारानी, उठ जाओ। कितना सोओगे? 10 बज गए हैं। ବ୍ରସ୍ ନି ଆନିନ ରେ ମାମା। ତିନି ଲୋକ ଧରିକି ବସମା। ପଡ଼ୋଶୀ ନି ସେ ଘରର୍ ଲୋକ୍। ପଡ଼ୋଶୀ କେନ୍ତା? ଆମର୍ ସେ ମା'ର ସେ ନାନା ନି ମାନେ ପିଲା ବାଡ଼ି ଯେନ୍ ଅଛନ୍, ତାଙ୍କର୍ ଅଣ୍ଟା ଭାଙ୍ଗି ଯାଇଛେ। କେନେ ପଡ଼ି ଯାଇଛେ? ବଏଲେ ଗୋଡ଼ ଭାଙ୍ଗିଥିଲା, ଭଲ୍ ହେଇଥିଲେ, ଫେର୍ ପଡ଼ିଗଲେ, ଫେର୍ ଅଣ୍ଟା। ସନ୍ଧ୍ୟାରେ ଅମିତ ଘରେ ଆସବେ ଆଉ ସକାଲୁ ବାପା ଯାଇକରି ନିକେ ଏଇଟା ଡେଲି ମାର୍କେଟରୁ ଘିନି ଆନିଥିଲେ ପୁରା କେଡ଼େ କେଡ଼େ ସିଙ୍ଗଡ଼ା ଆଉ କେଡ଼େ କେଡ଼େ ଇଟିଲି ମାନେ। ସମସ୍ତେ ଖାଇସାରିଲୁନ, ବାପାର୍ ଲାଗି ଖାଲି ଏଇଟା ଅଛି। ଆମର୍ ବାପା ନିକେ ନି ଗାଧବାର୍ ତକ୍ 10 ବାଜୁ, 11 ବାଜୁ, ନାଇଁ ଖାନ୍। ଆଉ ମା ଇଆଡ଼େ ଏଇଟା ସବୁ କଟା ବଛା ବେଲେ ଆମେ ଆଜି, ମା ଘରେ କାଲି ପୂଜା କରିବେ ଯେହେତୁ ଆଜି କେହି ବି ନନଭେଜ୍ ବେଲେ ମୋର୍ ବାପା ନି ଖାନ୍, ଝୁନି ତ ଖାଏନି, ମା ତ ଖାଏନି, ବେଲେ ମୁଇଁ ଆଉ ଆଦ୍ୟା କରି ଖାଏମୁ। ବେଲେ ନିକେ ଟିକେ ବାଗିର୍ ମାଂସ ବାପା ହେଟା ଆନି ଦେଇଛନ୍, ଆଉ ବାହାରେ ରାନ୍ଧମୁ, ବାହାରେ ଖାଏମୁ। ବେଲେ ଏଇଟା ମୁଇଁ ମସଲା ପହେଲା ନିକେ ଏଇନେ କଷି ଦଉଛେଁ, ଆଉ ସେନେ ନେଇକରି ହେଟା ସବୁ ହେ ମାଂସ ଲଗାମି, ଆଉ ହେନେ ବାହାରେ ରାନ୍ଧି ରୁନ୍ଧା କରି ଖାଇଦେମୁ। ଆଉ କାଣା କାଣା ହେଇଛେ ଦେଖୁନ୍, ଏଇଟା ଖଟା, ଶାଗ୍, ଦାଏଲ୍ ହେଲାନ, ଆଉ ଏଇଟା ଝୁନି ରାନ୍ଧବା ଫୁଲକୁବି ଆଉ ପନିରର ତରକାରୀ ରାନ୍ଧବା, ଆଉ ମୁଇଁ ସିଆଡ଼େ ମାଂସ ରାନ୍ଧମି। ବେଲେ ବାକି ସବୁ ଆମେ ରାନ୍ଧିଛୁ, ମା ହେଟା ଭାତ୍ ବସେଇଦେଲା, ଆଉ ସୁଭି ନିନ, ବାବୁ ନିନ, ଭଲ୍ ବି ନି ଲାଗବାର୍, ଘର୍ ପୁରା ଖାଲି ଖାଲି ଲାଗୁଛେ। ବାବୁ ଥିଲେ ପୁରାପୁରି ଇମାନେ ଆର୍ ନିକେ ଚୁପଚାପ୍ ବସିକରି ରହି ନି ପାରତେନ ପୁରା। ଏଇଟା ଦେଖୁନ୍, ଏଇଟା ମୁଇଁ ଏଇଟା ରାନ୍ଧୁଛେଁ ବାହାରେ ମାଂସ, ଆଉ ଏଇଟା ଆଲୁ ଉଲା ସବୁ ଜିନିଷ୍, ବୋଇଲେ ମସଲା ସେନେ ଭିତରେ କଷି ଦେଇଥିଲି, ଆଉ ଇନେ ଆନିକରି ଖାଲି ମାଂସ ଲଗାଲି, ଆଉ ଇନେ ବାହାରେ ଏକା ଖାଏମୁ। ଆଜି ଆକ୍ଚୁଆଲି ନିକେ କେହି ବି ନି ଖାଉଁ, କାଲ୍‌କେ ପୂଜା ଅଛେ, କେହି ନି ଖାଉଁ ବୋଲଛେ। ମୋର୍ ମା ତ ଖାଏନି, ଝୁନି ଖାଏନି, ସେ ଭିତରେ ପନିର ରାନ୍ଧୁଛେ ଇସା। କାଣା ବେଲେ କାଣା କହୁଛେ, ଇସା ନି ସେ ଝୁନି, ଝୁନି ପନିର ରାନ୍ଧୁଛେ, ମା ବାପା ମାର୍କେଟ ଯାଇଛନ୍, ଆଉ ମୁଇଁ ଇଟା ଇନେ ମାଂସ ରାନ୍ଧୁଛେ, ଇଟା ଆଦ୍ୟା ଆଉ ମୁଇଁ କରି ଖାଏମୁ। କାଲ୍‌କେ ପୂଜା ଅଛେ ବେଲେ ଆମ ଘରେ ମା ବାପା ନାଇଁ ଖାନ୍, ଆଉ ସୁଭି ଅମିତ ତ ସେମାନେ ରାତିରେ ଆଇବେ, ଆଉ ଝୁନି ତ ଖାଏନି, ମାମୁନ୍ ମୁଇଁ କରି ଖାଏମୁ ଏଟା। କେନ୍ତା ଖରା ହଉଛେ ଦେଖୁନ୍ ବାହାରେ। ଏତେ ଖରାରେ ମୋର୍ ମା ବାପା ଯାଇଛନ୍, ପୂଜା ସାମାନ ଘିନି ଯାଇଛନ୍, ସବୁ ସାମାନ ପତର। ଆଉ କେନେ ପୂଜା କରମୁ, କାଣା କରମୁ ତ ଆପଣମାନେ ଦେଖବେ ଏକା କାଲି। ଆଉ ମୋର୍ ବାପା ନିକେ ଆମେ ପୁରା ମାନବାକେ ପଡ଼ବା, ବେଷ୍ଟ ବେଲେ ବେଷ୍ଟ ମାଂସ ଆନସନ୍ ପୁରା। ଦେଖୁନ୍। ବିଲକୁଲ ବି ହାଡ଼ ନି ଥାଏ। ଆର୍ ଇମାନେ ମାଂସ ଆନସନ୍ ଖାଲି ହାଡ଼ ଏକା ଥିସି, ନିଜେ ହାଡ଼ ଖାଏସନ୍, ଖାଲି ହାଡ଼ ମାଗିକରି ଆନସନ୍। ଇଟା ଦେଖୁନ୍, ଭଲସେ କଷି ସାଇଲିନ, ଆଉ ଆଲୁ ବି ଦେଇ ଦେଇଛେଁ। ଇହାଦେ ପାଏନ୍ ମୁଇଁ ଖରାରେ ପାଏନ୍ ଇଟା ରଖିଦେଇଛେଁ, ଗରମ ପାଏନ୍ ହେବା ବୋଲିକିରି। ଯେନ୍ ଖରା ହଉଛେ ନିକେ ଗରମ ବି ହେଇଯିବା। ଆଉ ଦେଇଦେମି, ତାପରେ ସରଲା। ଆଦ୍ୟା ତିନି ଥର ପଚରି ଆସଲାନ, କେତେବେଲେ ହେବା, କେତେବେଲେ ହେବା ବୋଲିକିରି। ତାର ବହୁତ ଫେଭରାଇଟ୍ ଏ। ପାଏନ୍ ପୁନା ଦେଇଦେସି। ଇହାଦେ ଏଥିରେ ପାଏନ୍ ଦେଇଦେମି, ଆଉ ହେଟା, ମାଂସ ତ ଭଲସେ କଷି ହେଇଯାଇଛେ, ବେଲେ ଏଇଟା ଦୁଇ ତିନିଟା ନାଇଁ, ଚାରିଟା ସିଟି ଆସବାର୍ ତକ୍ ଛାଡ଼ିଦେମି। ଆଉ ଏଇଟା ଆମର୍ ଇ ଗ୍ୟାସ୍ ନିକେ କେତେ ବରଷ ହେଲାନ ଯେ ହିସାବ ନାଇନ। ଆଉ ଏଇଟା ବାହାରେ ମଝିରେ ବେଲେ ଏବେ ଆଗରୁ ନିକେ ରନ୍ଧା ଘରେ ରାନ୍ଧୁଥିନୁ ଖାଲି ମାଛ୍ ଆଉ ମାଂସ, ବେଲେ ମା ଖାଏନି ବେଲେ ନିକେ ଟିକେ ଘର୍ ଦୁଆର୍ ସଫା କରବାରଟା ହେଲେ କମ୍ ଟେନସନ୍ କେଁ, ବେଲେ ସେଥିର୍ ଲାଗି ଆଉ ଟୋଟାଲି ଆଇଁଷ ଏକା ନି କରବାର୍ ନା, ମାଛ୍ ହଉ, ମାଂସ ହଉ, ଯାହା ବି ହଉ, ଇ ବାହାରେ ରାନ୍ଧିକିରି ନିକେ ବାହାରେ ଏଇଟା ଖାଇ ଖୁଆ ଦଉଛୁଁ, ଆଉ ଘର୍ ଭିତରକେ ଆର୍ ଏଣ୍ଟ୍ରି ନି କରବାର୍ ନ। ମୁଇଁ ବି ତ ଆମର୍ ଘରର୍ ଲାଗି ଗୁଟେ ଏନ୍ତା ଗ୍ୟାସ୍ ଛୋଟ୍ଟା ଗୁଟେ ଘିନ୍ମି ବୋଲଛେଁ, ଆଉ ମୋର୍ ଉପର୍ ବି ଆର୍ ମୁଇଁ ଅସ୍କଟ୍ ନି କରେନ, ହେନ୍ତେ ହିଁ ତ ଚିକେନ୍ ଚୁକୁନ୍ ଆଉ ଖାଏବାର୍ ନି, ବେଲେ ଛୁଆମାନେ ବି ବାହାରେ ରାନ୍ଧି କରି ଖାଇ ଖୁଆ ପାରବେ। ଭଲ୍ ଅଛେ। ଦେ ରେ ବୁଆ, ଇଆଡ଼େ ସିଆଡ଼େ ଦେ ରେ, ମୋର୍ ନାତି ନାତିନି ଖାଇବାର୍ ଅଛେ ବୋଲସି। ଛୁଆମାନେ ଖାଇବେ। ଚପଲ ଚପଲ ଖୁଲିକରି ଭାତ କେ ଆନବ କେଁ? ପାନି ଦେସି, ଯାଯାବର ମାନେ। ଯାଯାବର। ଆଲୁ ଖାଇସୁ ବେଟା? ଫୋନ୍। ମମ୍ମି। मम्मी, मुझे भी आलू दो। दी हूँ आलू। ये। चलो। मम्मी, खाली एक दिया। और भी दूंगी बेटा, दो दी हूँ, खा। दो में क्या होता है? दो में क्या होता है? ଆଉ ଆମେ ଆଜି କମ୍ କମ୍ ଖାଏମୁ ବୋଲିକିନି, କିଏ ଇ ଛୁଆମାନେ ଆର୍ ମୁଇଁ ଖାଏମି ବେଲେ ନିକେ କମ୍ ଦଉଛନ୍, ଏଟା ଖୋଜୁଛେଁ। ଚରବି। ଚରବି ନାଇଁ ନା। ଓ ଝୋଲ୍ ଦେ, ଝୋଲ୍ ଦେ। ଇଟା ଇ ଦୁଇଟା ନିକେ ଖାଇ ବସିଛନ୍, ଆଉ ମାମୁନ୍‌କେ ମୁଇଁ ସବୁ ସାନି ସୁନା ଦେଇକରି, ଆଉ ବେଶୀ ମିର୍ଚା ନି ଦେଇ, ଆଉ ଗୋଲ୍ ଗୋଲ୍ କରିଦେଇଛେଁ, ସେ ଖାଇ ସାରିଲାନ, ଆଉ ତିନିଟା ଅଛେ। ମୁଇଁ ତାହାକେ କହୁଥିଲି, ଆଦ୍ୟା ଦିଦିନୁ ଫାଷ୍ଟ ହେଇଯା, ଜଲ୍ଦି ଜଲ୍ଦି ଖା ବୋଲଛେଁ। ଆଉ ଇଟା ଆଦ୍ୟାର ଡ୍ରେସ୍‌ଟେ ନିକେ ପୁରୁଣାଟା ହେଟା ସେ ବେଗ୍‌ରୁ କାଢ଼ିକରି ପିନ୍ଧିଛେ କେନ୍ତା କରି, ଆଉ ନିଜେ ନିଜେ ହେଟା ପିନ୍ଧି ଦେଇଛେ, ଆଉ ପୁରା ଗଲି ଯାଉଛେ ସେ ଡ୍ରେସ୍, ଭଲସେ ସେଟା ପିନ୍ଧି ବି ନି। ମୁଇଁ ଇଟା ନିକେ ଗୁଟେ ମୋବାଇଲ୍ ଫୋନ୍ ଧରିକରି ଆସିଥିଲି, ବେଲେ ନିକେ ଆମେ ଖାଇଲା ବେଲେ ମାମୁନ୍ ହେଟା ମୋବାଇଲ୍ ଦେଖୁଥିଲା ଯେ ନିକେ ମୁଇଁ ଆଉ କିଛି ଭିଡ଼ିଓ ଫିଡ଼ିଓ ନି ବନେଇନ, ଆଉ ହେଟା ନିକେ ଖାଇ ପିଇ ସମସ୍ତେ ସାରିଲୁନ, ଆଉ ହେଟା ଇହାଦେ ଶୁଇଛୁଁ ଏଇଟା। ଆଉ କାଁ କର୍ମା, କିଛି କାମ୍ ନାଇନ ଇହାଦେ। ଆମେ ପଲାମୁ ନ ସନ୍ଧ୍ୟାରେ, ସନ୍ଧ୍ୟାରେ ବେଲେ 5-6 ବଜେ ଆଡ଼େ ଆମେ ପଲାମୁ ହେଟା ଘରକେ। ବେଲେ ଆମେ ଘରୁ ଏକା କାଲ୍‌କେ ବାହାରି ବୁହୁରା କରି ସେ ମନ୍ଦିରକେ ଯିମୁ। ଆଉ ରାତି ଅମିତ ଘରେ ରାତି 10-11 ବଜେ କେତେବେଲେ ଆସ୍ମୁ କିଏ ଜାନେ। ଆଉ ଏଇଟା ଦେଖୁନ୍, ଏଇଟା ନିକେ 6 ବାଜିଗଲାନ, ଆଉ 5:30 ଉପରେ ହେଇଗଲାନ। ଆଉ ଯାହା ମାଂସ ଅଗଲି ଥିଲା କି ନି, ସବୁ ଏଇଟା ଧରିକରି ଯାଇଛୁ। ଆମେ ରାତିରେ ଆଦ୍ୟା ଆଉ ତାର ଇମାନେ ଖାଇବେ ଦୁଇ ଜଣ। ଆଉ ମୁଇଁ ତ ନି ଖାଏନ, ଥରେ ଖାନା। ବେଲେ ଏଇଟା ବାହାରଲୁନ ଯିବାର୍ ଲାଗି ଦେଖୁନ୍। ଆଉ ରାତ୍ ହେଇଗଲାନ ପୁରା, 6:30 ପାଖାପାଖି ଏଇଟା ହେଇଗଲାନ। ଆଉ ଆମର୍ ଘରେ ଆଜି ରାତି ମଜା କରବାର୍ ଅଛେ। ବସ୍ ଷ୍ଟପ୍ ବାଗିର୍ ଲାଗୁଛେ। ଗାଡ଼ି ଆଏସି ନ ଅଟକିছে, କେତେ ଇ ଭିତରକେ ଗାଡ଼ି ଆଏବା। ବସ୍। ଯା, ବସ। ତ ଇଟା ଆମେ ଯାଉଛୁଁ ଇଟା ଘରକେ, ଆଉ ଗଲେ ଫେର୍ ରନ୍ଧା ବଢ଼ା। ରନ୍ଧା ବଢ଼ା ବେଲେ ନିକେ ମାମୁନ୍ର ତ, ମାମୁନ୍ ବୋଲଛେଁ, ଆଦ୍ୟାର କିଛି ଟେନସନ୍ ନାଇନ। ଆଦ୍ୟାର ମଟନ୍ ଅଛେ, ତାହାକେ ରୁଟି ଦୁଇ ପଟ୍ କଲେ ଖାଏଲା, ତାର୍ ବାପା ବି ଖାଏବେ। ଆଉ ସକାଲେ ନିକେ ସେ ବି, ମାନେ ସକାଲେ ପଠେଇଦେମି ବୋଲୁଥିଲି ଯେ ନିକେ, ଆଉ ମୁଇଁ ଫେର୍ ଲେଟ୍ରେ ରାନ୍ଧଲି ତ, ବେଲେ ସେଥିର୍ ଲାଗି ନିକେ ଫେର୍ ନେଇ ଆଇବେ ନି ଆସବେ, ଇ ଖରା ଦିନ ହେଲାନ ବୋଲିକିରି ନିକେ ଆଉ କିଛି ନି କହିନ। ଆଉ ହେଲେ ନିକେ ନେଇଥିଲେ ସକାଲେ ଖାଇଥିତେ ଯେ ରାତି ଖାଇବେ। ସକାଲେ ବେଲି ପରେ ସିଙ୍ଗଡ଼ା ବରା କି ଦହିବରା ଆନିକରି ଖାଇଥିଲେ, କିଛି ଖାଇନି। ବେଲେ ଆଉ ନିକେ ଇଶା ନିକେ ଆଜି ଯିବା ତାର୍ ବାର୍ଥଡେ ସେଲିବ୍ରେସନ୍ କରି, ଯେହେତୁ କାଲି ତାର୍, ବେଲେ ଆଜି ସକାଲେ ତାର୍ ଏକ୍ଜାମ୍ ସରିଗଲା। ବେଲେ ନିକେ ଆଜି ରାତିରେ ତାର୍ ସାଙ୍ଗମାନେ ଖାଲି ସେମାନେ ସବୁ ଯିବେ। ବେଲେ ଇଟା ଆମେ ଦେଖୁନ୍, ଇଟା ଆମର୍ ଘର୍ ପାଖ୍ ପଲେଇ ଆସ୍ଲୁନ। क्या बोली रे? ସାକ୍ଷୀ, ଡ୍ୟାନ୍ସ କ୍ଲାସ୍ ଏଟା ଯେ, ଏଟା ଛାଡ଼ି ଦଉଛନ୍ ଯମମାନଙ୍କୁ। ଏଟା କେନ୍ତା ଡେକୋରେସନ୍ କରାହେଇଛେ ଦେଖୁନ୍। ମୋର୍ ବେଲକେ ତ କିଏ ହେନ୍ତା ନି କର। ତମର ପାଖେ ବେଷ୍ଟ ଫ୍ରେଣ୍ଡ ବି ଗୁଟେ ତ ହେବା କଥା। ଏ ବା। ଜୋମାଟୋ ବାଲା ଫୋନ୍ କର। ଏମାନଙ୍କୁ ନେଇ ଆସିଥିଲୁ, ଇହାଦେ ଯାଉଛୁ। ଏଇଟା ଘିନଲୁ ସାମାନ ପତଞ୍ଜଲିର ଏତେ ଏଇଟା। ହଁ, ତ ଏ ବଲାଙ୍ଗୀର ରହିଯା, ଡ୍ୟାନ୍ସ କରବୁ। ହଁ, ହଁ। ତମେ ପିନ୍ଧିବ, ରାତି ନାଇଟି କରିଦେବ। ସେଟା ରସି ଦୁଇଟା ଫେର୍ ଅଛି। ଚାରିଟା ଲାଗିଛି, ଦୁଇଟା ହଉଛି ଦୁଇଆଡ଼େ। ଡଙ୍ଗରି କଟା ଟି ସାର୍ଟ ଉପରେ। ଆରେ, ବାର୍ଥଡେ ଘର ତ ଯାଉଛୁ ତ, କାଁ କରବୁ କେ? ଦାଦାକେ ଦେ, ଆଗରେ ବସବା, ଧରବା। ଯୋ। ଚପଲ ଗୁଟେ ତ ଯେନ୍ତାଟା ଯେ। ଆଉ ଇଟା ନିକେ ମାମୁନ୍ ଆଉ ଆଦ୍ୟା କରି ଖାଉଛନ୍ ମାଂସ ଆଉ ରୁଟି। ଇମକର୍ ଲାଗି ପଛେ ହେଟା ବନାମି ମାନେ ଆସ୍ଲେ। ଆଉ ଆଜି ନିକେ ହେଟା ପନିର୍ ମଗେଇଦେଲୁ। ଆଉ ଇଶା ଘରେ ତ ସବୁ ଖାଇଗଲେ, ବେଲେ ହେଟା ପନିର୍ ବାହାରୁ ମଗା ହେଇଛେ। ଆଉ ଇଟା ଭେଣ୍ଡି ଭଜା ଘରେ ବନେଇଦେଲୁ ଆଉ ପରଟା। ଆଉ ସକାଲର ତରକାରୀ ହେଟା ନାନୀ ଯେନ୍ଟା ବନେଇଥିଲେ ଘାଣ୍ଟ ତରକାରୀ, ହେଟା ବି ଇଟା ଅଛେ ତାଲି ଏଇଟା। ତ ତଲେ ସମସ୍ତେ ହେଟା ଖାଇ ଖୁଆ ସାଇଲେନ। ଆଉ ଆୟୁଷ, ଇଶା ଆଉ ତାର୍ ସାଙ୍ଗମାନେ ସବୁ ଯାଇଛନ୍ ହେଟା। ଆଉ ଆୟୁଷ ନିକେ ବଡିଗାର୍ଡ ହେଇକରି ଯାଇଛନ୍। ଆଉ ଏଇଟା ପନିର୍, କାଁ ପନିର୍ କା ଏଇଟା? ପାସରି ଦେଲି କାଁ ପନିର୍ ଗୁଟେ ନିକେ, ହେଲେ ସେଟା ଭଲ୍ ଲାଗୁଥିଲା ବାକି। ତ ଏଇଟା ସମସ୍ତେ ଖାଇ ପିଇ ସାରିଲା ପରେ ଏଇଟା ଆମେ ଦୁଇ ବହେନ୍ ଯିମୁ ଖାଇମୁ ଇହାଦେ। ଇମକର୍ ନିକେ ମୋବାଇଲ୍ ଲାଗି ନିକେ ମୁଇଁ ଇଟା ଭଏସ୍ ଓଭର୍ ଦେବାକେ ପଡୁଛେ। ତାପରେ ଇଶା ବି ହେଟା ଆସ୍ଲାନ, ଆଉ ଏଇଟା ମାମୁନ୍ ଆଉ ମୁଇଁ କରି ତଲେ ଶୁଇମୁ, ଆଉ ଏଇଟା ଆଦ୍ୟା ଆଉ ଇଶା ଆରୁ ଝୁନି କରି ଉପରେ ଶୁଇବେ। ଆର ଘରେ ବି ବେଡ୍ ନି ଅଛେ କେଁ, ବାକି ନିକେ ଗୁଟେ ଠାନେ ଶୁଇବାର୍ କେଁ ମଜା ଲାଗ୍ସି। ଆଉ ହେନ୍ତା ଦୁଇ ବହେନ୍ ଯେତେବେଲେ ବି ଭେଟ୍ ପଡ୍ସୁଁ ନିକେ ବହୁତ ଖୁସ୍ ଲାଗ୍ସି। ଏଇଟା ତ 2-3 ଦିନ୍ ଲାଗି ଖାଲି ଆସିଛେ, ରହିଯା ବେଲେ ବି ନିକେ ନାଇଁ, ଆଦ୍ୟାର ସ୍କୁଲ୍ ଖୁଲବା ବୋଲୁଥିଲା। ବେଲେ ଏଇଟା ମଜା କରୁଛୁଁ ଇହାଦେ। ଆଜି ଆଉ କାଣା ଶୁଆଶୁଇ କିଛି ନାଇଁ। ରାତିର୍ 2-3 ବଜେ ତକ୍ ଇମାନେ ବି ନାଟ୍ କରବେ, ଆଉ ଆମେ ବି କଥାବାର୍ତ୍ତା ହେଇକରି ଟାଇମ୍ ପାସ୍ ହେଇଯିବା। ଆଉ ଏଇଟା ଜିତୁ ସାଙ୍ଗେ କଥା ହଉଛେ ଝୁନି ହେଟା। ଆଉ କାଲି ସକାଲେ ଫେର୍ ପୂଜା ଲାଗି ବାହାରମୁ। ଅମିତ ଘରେ ବି ଆସିଗଲେନ ସିଆଡ଼େ, ତ କାଲିର୍ ଭିଡ଼ିଓ ବି ଆପଣମାନେ ମିସ୍ ନି କରବେ, ଦେଖବେ। ତ ଭିଡ଼ିଓ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର।